ଆରୁ ମୋର୍ କାକା ଏଟା ବନି କରୁଛେ, ଯିଏ କି କାରିଗର ଏ। ଆର୍ ଟୁନି ବସିଛେ ଇଆଡ଼େ ମିଠେଇ ବନାବାର୍ ଲାଗି। ସେଥର ଆମେ ବନେଇ କରି ନେଇଦେଲୁ, ଖାଇଲା, ଏଥର ସେ ନିଜେ ବନେଇ କରି ଯିବା ତା ଗାଁକେ। ଆଉ ଇଆଡ଼େ ଟୁନି କିନି ଟିକେ ଲାଲ୍ ଥିମି ଯାଉଛେ ଦେଖିକରି ମିଠା। ଆଉ ଇ ଧାନ୍ କାଲି ଠାନୁ କାଟୁଛେ, 2 ଦିନ୍ ହେଲାନ କାଟି ନି ପାରବାର୍ ତାଲି, କାଏଁ ଯେ ସବୁ ତଲେ ପଡ଼ି ଯାଇଛେ, ପଡ଼ଲାଟା କାଟବାର୍ ଲାଗି ମୁସ୍କିଲ୍ ହେସି। ଆଉ ଦେଖ, ଦେଖ, ଇଟା ଆମ ଗାଁର କାରିଗର ଏ, ମିଠା ବନାସି, ଯାକେ ଦରକାର ଥିଲା ବୋଲେ କଣ୍ଟାକ୍ଟ କରବ, ନେବ। ସବୁ ଜାଗାତେ ମିଠା ବନାସି, ଆମ ଘରଟା ସବୁଦିନ ମିଠା ବନାସି, ସେ ଏଖାନ ବନାସି ଆମରଟା, ଯାଏ ମିଠା ବନାଲେ ବି। ଦରକାର ଲାଗଲେ। ଦରକାର ଲାଗଲେ ଯଦି କଣ୍ଟାକ୍ଟ କରବ। ତ ଗୁଣ୍ଡ ବି ରେଡ଼ି ହେଇଗଲା ଆଉ ତେଲ୍ ବି ଗରମ ହେଇଗଲା ନା, ତ ଏବେ ବୁନ୍ଦି ପକା ହଉଛେ। Hey guys, welcome back to my new Sambalpuri vlog. ଜୟ ମା ସମଲେଇ, ଜୟ ମା ଘଣ୍ଟେଶ୍ଵରୀ, ହର ହର ମହାଦେବ। ତ ଏବେକା ମୁଇଁ ବାହାରି ଗଲି ନା, ରେଡ଼ି ରୁଡ଼ା ହେଇକରି ଆମେ ଯାଉଛୁଁ ଟିଟଲାଗଡ଼ ମାର୍କେଟ। ଆଉ କାଏଁତିଲି ମାର୍କେଟ ଯାଉଛୁଁ? ତୁମି କହେବା, କାଏଁତିଲି କହ ତ? ନାଇଁ ଜାନୋ ମୁଇଁ। ଖାଇବାଟା ଆନିଦେବା ଲାଗି ଟୁନିକେ। ତ ଟୁନି ତ ଜିତା କରା ସରିଥିଲାନ, ବାକି ଜିତା କରା ନି ଦେବାର ଅଛେ ଟୁନିକେ। ତ ହେଥିଲାଗି ଆମେ ମାର୍କେଟ ଯାଉଛୁଁ, କାଣା ଆନବାର ଅଛେ ସାମାନ ପତର, ମିଠା ଫିଠା ମାନେ ବନାବାର ଲାଗି। ତ ଆମେ ବାହାରିଲୁ ନା, ଏବେ ଯିମୁ ଟିଟଲାଗଡ଼କେ, କାଣା କର୍ମା, କାଣା ଆନମା ଯେ ଦେଖାମି। ଚାଲ ଭିଡ଼ିଓ ଦେଖୁ ତ ଆଗକେ। ଆଉ ଆମର ଧାନ୍ ବି ହେଲାନ, ଧାନ୍ ବି କାଟବାର ଅଛେ, ପାଏନ୍ ପଡ଼ିଛେ, ପାଏନ୍ ତେ ଧାନ୍ ବି ପୁରା ଶୁଇ ଶୁଆ ଯାଇଛେ, ବୋଲେ ପଡ଼ି ପୁଡ଼ା ଯାଇଛେ ତଲେ। ତ ଆଥଲେ ଧାନ୍ ବି କାଟବାର ଅଛେ। ତ ପିଲାମାନେ ଏବେ ଟିଟଲାଗଡ଼ ଅଛେ, ଆଉ ମୋର୍ କାମ କଲା ପଇସା ଆନିଗଲି, ଆଉ ଏବେ ଆମେ ଦୁକାନରେ ଆଇଛୁ ଦୁକାନକେ, ଆଉ ସାମାନ ଲିଷ୍ଟ ଦେଲୁ ନା, ସାମାନ ପତର ଦଉଛେ ବାହାରେ, ମିଠା ବନାବାର ଲାଗି ସାମାନ ପତର ମାନେ। ଆଉ ମୋର୍ ବାପାର୍ ଚପଲ କିଏ ଚୋରେଇ ନେଇଥିଲା ପରେ କାଲି ଯେ ଆଜି ପହଲା ଚପଲ କିଣିଦେଲେ କାଲି। ଆର୍ ଏଛେନ୍ ଆଇଛୁ ଦୁକାନକେ, ଦୁକାନ ସାମାନ ନେମା, ତାପରେ ଆଉ ଯିମା ଘରକେ। ଫାଇନାଲି ଆମେ ବଜାର କରି କରି ଆସଲୁ ଘରକେ। ଆରୁ ଦେଖ, ଏଟା ଚିନି ଅଛେ, ସିଆଡ଼େ ଅଛେ କାଟା ରେ, ବେସନ କେ, ବେସନ କେ ତେଲ, ହଁ। ଇଟା ଅଛେ ଚିନି ଅଛେ, ଇଟା ତେଲ ଅଛେ। ଆଉ କେନ୍ ରଖଲା ହେ, ଇଆଡ଼େ ରଖିଛେ ମୋର୍ ବାପା। କାଣା ରେ? ବେସନ। ତ ଆମେ ଡ୍ୟୁକ୍‌ରେ ଏଖନ ଆନଲୁ, ଆମେ ବାନ୍ଧି ବୁନ୍ଧା କରି କେତେ କଷ୍ଟରେ ଆମେ ଦୁଇ ଲୋକ୍ ବି ବସିକରି ଆସ୍ଲୁ ଆର୍ ଫେର୍ ଡ୍ୟୁକ୍‌ରେ ବାନ୍ଧି କରି ହେତ୍କି ସାମାନ ସବୁ ଆନି କରି ଆସ୍ଲୁ। ତେଲ୍, ବେସନ ଆରୁ ଚିନି କରି ଦୁଇଟା ଲୋକ୍ ବସ୍ଲୁ ଆରୁ ସବୁଆଡ଼େ ବାନ୍ଧି କରି ଆସ୍ଲୁ। ଲୋକ୍ ବଲସେ ଯେ ବଡ଼୍ ଗାଡ଼ି ଥି କିଛି ଆନି ନି ହୁଏ, ନି ନି ହୁଏ। ମୁଇଁ ଆନିକୁ ଦେଖାସି ଭାଇ। ମୁଇଁ ତ ଦୁଇ ବସ୍ତା ସାର୍ ବି ଜଗରାସି ମୋର୍ ଡ୍ୟୁକ୍‌ରେ। ଲୋକ୍ ମାନେ ବଡ଼୍ ଗାଡ଼ି ଥି କିଛି କରି ନି ହୁଏ, କିଛି କାମ୍ ଧାମ୍ ନାଇଁ ହେ, ଖାଲି ଇଟା ବୁଲବାର୍ ଲାଗି, ଲାଙ୍ଗ ମାରବାର୍ ଲାଗି, କାଁ କରବାର୍ ଲାଗି, ଇଟା ସେଟା ବୋଲି କହେସେ ସବୁ ଲୋକ୍। ବାକି ମୁଇଁ ତ ଚାଷୀ ପିଲା, ସବୁ କାମ୍ କରସି ମୋର୍ ବାଇକ୍‌ରେ। ଚାଷ୍ ବି ମୁଇଁ ବିକି ନେସି ମୋର୍ ବାଇକ୍‌ରେ ପୁରା ଫୁଲ୍ ଭରି କରି। ଆଉ ଇ ମୋବାଇଲ୍ କିନି ଚାର୍ଜ ନି ହଉଥି, ତ ସେ ଚାର୍ଜ କର୍ଡ ବି ଖରାପ ହେଇଥିଲା ନା, ବୋଲେ ଚେକ୍ କଲୁ ଯେ ଚାର୍ଜ କର୍ଡ ଖରାପ ହେଇଥିଲା, ତ ଆମେ ଚାର୍ଜ କର୍ଡ ଗୋଟେ କିନି ଆଣିଛୁ ଇଟା। 100 ଟଙ୍କା ନେଲା, କେନ୍ତା କାମ୍ ଦେବା ନି, ଗ୍ୟାରେଣ୍ଟି ବାଲା ନି ସେ, ବିନା ଗ୍ୟାରେଣ୍ଟି ବାଲା। ଯେତେ ଦିନ କାମ୍ ଦେବା, ସେତେ ଦିନ କାମ୍ ଦେବା। ଚାର୍ଜ କେତେବେଲେ ହଉଥିଲା, କେତେବେଲେ ନି ହଉଥିଲା, ଅସୁବିଧା ତ ପ୍ରୋବ୍ଲେମ୍ ହେଇଥିଲା, କେତେବେଲେ ସୁଇଚ୍ ଅଫ୍ ବି ହଉଥିଲା, ଲୋକ୍ ଫୋନ୍ କଲେ ସୁଇଚ୍ ଅଫ୍ ଆସୁଥିଲା। 100 ଟଙ୍କା ଦେଇକରି ଆଣିଛୁ ଏଟା, ନୋ ଗ୍ୟାରେଣ୍ଟି ବାଲା, ଯେନ୍ତାରେ କାମ୍ ଚଲାବାର ଅଛେ। ଆରୁ ଟୁନି ଇଟା କାଣା ଯେ ବୋ ପିଆଜି ଆନି ମଙ୍ଗେଇଥିଲା, ପିଆଜି ଆନି ଦେଇଛେ। ଆଉ ମୋର୍ ବାପାର୍ ଚପଲ କାଲି ଚୋରେଇ ନେଲେ ପରେ, ଓ ଗାଁ ଯାଇଥିଲା। କେତେ ଦୁଃଖର୍ କଥା, ମୁଇଁ ଯେନ୍ତା ଆମେ ଟିଟଲାଗଡ଼ ପହଞ୍ଚିଲୁ କିନି, ସେନ୍ତା ଉତରିଲା, ମୁଇଁ ଦେଖୁଛେ ଯେ, କାଁ ହେଲା, ଖାଲି ଗୋଡ଼େ କେନ୍ତା ତେ ଆଇଛେ, ଦେଖୁଛେ ଚପଲ ଚୋରେଇ ନେଲେ ବୋଲଛେ। କାଲି ଯାଇଥିଲା ସିରୁଲ ଗାଁକେ ଯାଇଥିଲା, କାଁ କରି ଭୁଜି ଖାଇ ଆରୁ ଚପଲ କେନ୍ ଗାୟବ କରିଦେଲା, ଚୋରେଇ ଦେଇଥିଲା। ତ ଆଜ୍ ଯେନ୍ତା ଟିଟଲାଗଡ଼ ଗଲୁ ଆମେ, ସେନ୍ତା ଏଖେନ୍ ମୁଇଁ ଦେଖା ପାଇଲି, ଖାଲି ଗୋଡ଼େ କେନ୍ତା ଆଇଛେ ବୋଲା ଚପଲ ଚୋରେଇ ନେଲେ ବୋଲଛେ। ତ ଚପଲ ଗୋଟେ କିନଲୁ, ଆଉ ବଜାର କଲୁ ଆର୍ ଆଇଲୁ। ତାରପରେ ଏଛେନ୍ କାଁ କର୍ମା ଦେଖମା, ମିଠା ବନାମା ସେ କି ଧାନ କାଟମା ଯେ। ଆମର୍ ଡୁଲିକେ ଧାନ କାଟବା ଟିକେ। ଆରେ ମୋର୍ ମା ଆଗରୁ କାଟୁଥିଲା, ଆମେ ତ ବଜାର ଯାଇକରି ଆଇଲୁ ଏବେ। ଆଉ ଧାନର ହାଲତ ଦେଖ କେନ୍ତା ହେଇଥିଲା ଇନଟା, ସବୁ ଧାନ ପୁରା ପଡ଼ି ଯାଇଛେ, ତଲେ ପୁରା ଉଞ୍ଚେଇ ଯାଇଥିଲା। ଆର୍ କାଲି ପରଦିନ ପାନି ପଡ଼ଲା, ଦେଖ କାଦୋ କାଦୋ ହେଇଯାଇଥିଲା ଧାନ। ବାକି ଭଲ୍ ହେଇଥିଲା, କାଁ କରବ, ପଡ଼ଲା କେ ବରବାଦ ହେଇଗଲା। ଆଉ ଦେଖ, ଇ ଧାନ ବି ଆମରଟା ପୁରା ସବୁ ପଡ଼ଲାନେ, ପୁରା ପଡ଼ିଯାଇଛେ ସବୁ ତଲେ। ଧୁକା ଗୋଡ଼େ କଲା, ପାନି ପଡ଼ଲା, ବର୍ଷା ହେଲା ତ ପଡ଼ଲା ସବୁ। ବାକି ଧାନ ପୁରା ନି ପାଚବାର୍ ଥିଲି, ନି କାଟୁଥିଲି ଆମେ। ଇନଟା ଟିକେ ଆଗଲୁନ୍ ପଡ଼ି ଯାଇଥିଲା କିନି, ହେଥିଲାଗି କାଟି ଦଉଛୁଁ। ଆଉ ଇ ଧାନ କାଲି ଠାନୁ କାଟୁଛେ, 2 ଦିନ ହେଲାନ କାଟି ନି ପାରବାର୍ ଥିଲି, କାଏଁ ଯେ ସବୁ ତଲେ ପଡ଼ି ଯାଇଛେ, ପଡ଼ଲାଟା କାଟବାର୍ ଲାଗି ମୁସ୍କିଲ୍ ହେସି। ଆଉ ଦେଖ କେନ୍ତା କାଟବାର୍ ପଡୁଛେ। ବହୁତ ଗୁଲଗୁଲା। ଧାନ ବି ପୁରା ଗାଲି, ତା 2 ଦିନ ଯାଇଥିଲେ ବର୍ଷା ପଡ଼ଲା ଯେ ପୁରା ଓଲ୍ ହେଇଯାଇଛେ ସବୁ ବାହାଲିଟା ହେଇକରି। ଦେଖ, ମିଠା ବନାବାର୍ ଲାଗି ସବୁ କିଛି ଯୁଗାଡ଼ ଫୁଗାଡ଼ କଲୁ। ଆଉ ଏ ଦେଖ, ଏଟା ପାନି ପୁନା ଆନା ହେଇଛେ, ତେଲ୍ ଅଛେ, ଗୁଡ଼ ବି ଅଛେ, ଇଆଡ଼େ ଚିନି ପାକ୍ କରାଯାଉଛେ। ଦେଖ, ଚିନି ପାକ୍ ହେଲେ ତାରପରେ ବୁନ୍ଦି ବନା ହେବା। ଚିନି ପାକ୍ ହେଇ ସାରଲେ ଉତରେଇ ଦେମା, ତାରପରେ ବୁନ୍ଦି ବନାମା, ବୁନ୍ଦି ବନେଇ କରି ଚିନି ପାକ୍ ଥି ପକଉଥିମୁ, ଲାଷ୍ଟକେ ମିଠା ବନାମା, ମିଠା ଚିପମା। ତ ଦେଖୁ ତ କେନ୍ତାରେ ବନାମା ଆଜି ଆଗକେ। ଜଲଦି ଶେଷ ହେଲା ଆରୁ। ତ ଏବେକା ହଲଦିଆ କଲର୍ ଆନଲା, ଢାଲି ଦେଲେ, ତା ଘରୁ ଆନିଛେ, 5 ଟଙ୍କା ଦେବାର ପଡ଼ବା। ଦେଖ, ଇଆଡ଼େ ଟିକେ ଦେଖ ତ, ଇଆଡ଼େ ଟିକେ ଦେଖ ତ। ଦେଖ, ଇଟା ଆମ ଗାଁର କାରିଗର ଆଏ, ମିଠା ବନାସି। ଯାକେ ଦରକାର ଥିଲା ବୋଲେ କଣ୍ଟାକ୍ଟ କରବ, ନେବ। ସବୁ ଜାଗା ଥି ମିଠା ବନାସି। ଆମ ଘରଟା ସବୁଦିନ ମିଠା ବନାସି, ସେ ଏଖାନ ବନାସି ଆମରଟା। ଯାଏ ମିଠା ବନାଲେ ବି। ଦରକାର ଲାଗଲେ। ଦରକାର ଲାଗଲେ ଯଦି କଣ୍ଟାକ୍ଟ କରବ। ତ ଫାଇନାଲି ଚିନି ରସ ବନିଗଲାନେ, ଆଉ ଇଲାଚି ଲବଙ୍ଗ ପକା ହେଇଛେ। ଆଉ ଇଆଡ଼େ ତେଲ୍ ଗରମ କରା ହଉଛେ, ଗରମ ହେଇଯିବା। ତାପରେ ଇଆଡ଼େ ଗରମ ତେଲ୍ ହେଇ ବି ଯିବା, ତାପରେ ଇଆଡ଼େ ଗୁଡ଼ ବି ମିକ୍ସିଂ ହେଇଯିବା। ପାନି ଜଲଦି ଆଣ ରେ। ଇଆଡ଼େ ଗୁଡ଼ ମିକ୍ସିଂ କରୁ କରୁ ତେଲ୍ ବି ପୁରା ଗରମ ହେଇଯିବା, ଦିଆଡ଼େ କାମ ବନବା ଗୁଟେ ସାଙ୍ଗେ। ତ ଗୁଡ଼ ବି ରେଡ଼ି ହେଇଗଲା ଆଉ ତେଲ୍ ବି ଗରମ ହେଇଗଲାନେ। ତ ଏବେ ବୁନ୍ଦି ପକା ହଉଛେ। ଦେଖ, ଖତରା ଦିଶୁଛେ ପୁରା ତେଲ୍। ନଦୀର୍ ପାନ୍ ଡବକୁଛେ କାଣା ବୋଲছে ହୋ। ଗୁରିଆ ବଲ ଚମକୁଛେ ବୋଲছে ପିଠା ବନାଲେ। ପିଠା ବନାଲେ ହେନ୍ତା ବୋଲସନ୍। ଆଉ ଏଇଟା ଯେ ତ କାଣା ଯେ ହଉଛେ। ଭଲ୍ ହଉଛେ ନା ବୋ? କି ଛୋଟ୍ ଅଛି? ଠିକ୍ ଅଛି କେ? ଦେଖ, ସାଙ୍ଗେ ସାଙ୍ଗେ ପୁରା ହେଇଯାଉଛେ, ପୁରା ତେଲ୍ ଯେତେ ଗରମ ହେଇଯାଉଛେ, ସାଙ୍ଗେ ସାଙ୍ଗେ ଟାଇମ୍ ବି ନି ଲାଗ୍ବାର୍ ନା, ପକେଇଦେଲେ ହେଇଯାଉଛେ। ତ ଫାଇନାଲି ବୁନ୍ଦି ବନାବାଟା ଖତମ୍ ହେଇଗଲା। ଏଛେନ୍ ମିଠେ ଖାଲି ଚିପବାର ଅଛେ। ଆଉ ଏଇଟା ସରଲା ଟାଇମ୍କେ ଟିକେ କାଟା ରେ ମନ୍ ଶାନ୍ତି କରବାର୍ ଲାଗି ଇଟା ପକଡ଼ି ବନା ହେଇଛେ। ଆଲୁ ଇଟା ବାଇଗଣ ବାଲା। ବାଇଗଣ ବରା। ବାଇଗଣ ବରା କେ, ବାଇଗଣ ବରା ପକଡ଼ି ମନ୍ ଶାନ୍ତି କରାହେବା। ଏଛେନ୍ ଖାଇ ଖୁଆ କରି ଲଡୁ ଚିପବାର ଅଛେ, ଲଡୁ ବନାବାର ଅଛେ। ତ ଇଟା ସବୁ ହେଇଯାଇଛେ ପୁରା କ୍ଲିୟର। ଇଟା ଟିକେ ପାକ୍ ଟିକେ କରି କରି ଲଡୁ ବନମା, ଲଡୁ ବନାମା ଗୋଲ ଗୋଲ କରି। ପହେଲା ଟିକେ ପେଟ୍ ଶାନ୍ତି କର୍ମା ତାଲି। ଆଉ 2 ବଜାରୁ କଲାଟା କେତେ ବାଜିଗଲାନି ରେ? 6 ବାଜିଲାନି କେ? 6 ବାଜିଗଲା ପୁରା। ହେତ୍କି କେ 2 ବଜାରୁ କଲାଟା 6 ବାଜିଲାନି। ଆଉ ଫେର୍ ମିଠେଇ ଚିପାଟା ଲାଗ୍ବା ଦେଲେ ଘଣ୍ଟେ 1.5 ଘଣ୍ଟା ଉପରେ। ତ ଏବେ ତାରରୁ କାଢ଼ଲୁ ନେ ଏଟା ପ୍ଲେଟ୍ରେ ଟିକେ ଥଣ୍ଡା ହେବା ବୋଲି, ଥଣ୍ଡା ବେଶୀ ଗରମ ତ ନେଇ ଚିପିଏ। ଆରୁ ମୋର୍ କାକା ଏଟା ବନେଇ କରୁଛେ, ଯିଏ କି କାରିଗର ଏ। ଆର୍ ଟୁନି ବସିଛେ ଇଆଡ଼େ ମିଠେଇ ବନାବାର୍ ଲାଗି। ସେଥର ଆମେ ବନେଇ କରି ନେଇଦେଲୁ ଖାଇଲା, ଏଥର ସେ ନିଜେ ବନେଇ କରି ଯିବା ତା ଗାଁକେ। ଆରୁ ମୁଇଁ ବସିଛେ ଇଆଡ଼େ। ଆର୍ ବାକି କେନ୍ ନାଇନ, ଆମେ ଦୁଇ ଲୋକ୍ ଯିମୁ ଗାଁ, ଦୁଇ ଲୋକ୍ ବନାମୁ ଆର୍ ଦୁଇ ଲୋକ୍ ନେଇଦେମୁ ପରେ। ଏଟା ବଇନି ଚାଲିଛେ, ଫାର୍ଷ୍ଟଟା ବଇନି କରୁଛେ। କେଡ଼େ? ହଁ, ଏଡ଼ିକି ହେବା ନି ରେ, କି ବଢ଼ୁଛେ, ଆର୍ ଟିକେ ଛୋଟ ହେବା। କେଡ଼େ ସାଇଜ୍ କରିମୁ ଭାବୁଛୁ ଆମେ, ବେଶୀ ବଡ଼ ବଡ଼ କଲେ ଗାଁ ଲୋକ୍ ଖାଇ ନି ପାରେ ନାଇଁ ରେ। ଟିକେ ଠିକ୍ ଅଛି ନି, ହେଡ଼କି ହେଡ଼କି ହେଲା ଟିକେ। ଠିକ୍ ଅଛି, ଠିକ୍ ଅଛି, ନାଇଁ। ହଏ, ହେଡ଼କି ହେଡ଼କି ଠିକ୍ ଅଛି ନେ। ତ ଦେଖ, ଆମେ ଏଡ଼େ ଏଡ଼େ ସାଇଜ୍ କରୁଛୁ ଏଟା। ହେଡ଼କି ହେଡ଼କି କରବା ଅଛି ନେ। ଆରୁ ଇଟା ବାବୁ ଗୁମା ନେବେ ହଉଛେ ମିଠେଇ ଚିପି ଲାଗ୍ବା ଲାଗି, ମିଠେଇ ବନେଇବା ଲାଗ୍ବା ଲାଗି। ଆର୍ ଇଆଡ଼େ ରିଙ୍ଗ ଲାଇଟ୍ ଲାଗିଛେ, ଆର୍ ସିଆଡ଼େ ଦେଖ କା ଲାଇଟ୍ ରେ, ସୋଲାର ଲାଇଟ୍। ତ ଇଟା ଆନଲୁ ଆମେ ଘରେ ଟିକେ ଶୁଖେଇ ଦେଇଛୁ, ଶୁଖଲା ବେଲେ ଟିକେ ଟାଇଟ୍ ହେବା, ଭଲ୍ ହେବା, ଷ୍ଟ୍ରଙ୍ଗ ହେଇଯିବା। ଆଉ ଇଟା ଇଆଡ଼େ ଏତେ ଅଛେ, ଆଉ ଇଆଡ଼େ ଦେଖ, ଏଟା ଗୁଟେ ଖଟ୍‌ରେ ଏତେ ଖାଲି ବନା ହେଇଛେ, ଟୋଟାଲ୍ ଏତେ ହେବା, କେତେ ଭଗା ହେବା ଯେ ଏଟା କାଲକେ ଜଣା ପଡ଼ବା, ଭରା ଭରି କଲେ ନାଇଁ କାଁ। ଆଉ ଇଆଡ଼େ ଟୁନି କିନି ଟିକେ ଲାଲ୍ ଥିମି ହେଇଛେ ଦେଖିକରି ମିଠା ଖାଇମି କେ, ଖାଇମି କେ ଗୋଟେ ବୋଲିଛେ, ବାକି ଏଛେନ୍ ଖାଇଲେ ମଜା ନାଇଁ ଲାଗେ। ତ ଭିଡ଼ିଓକେ ଏତ୍କିରେ ଏଣ୍ଡ କରୁଛେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିବ ଚ୍ୟାନେଲ୍‌କେ। ମିଲମା ଆଉ ଗୋଟେ ନୂଆ ବ୍ଲଗ୍ ଥି।